ହାଇ, ମୋର୍ ଜୁହାର ସମସ୍ତଙ୍କୁ। ଆଜିର ଭ୍ଲଗ୍ ମୁଇଁ ଷ୍ଟାର୍ଟ କରୁଛେଁ ପୂଜା କରିକିରି, ଗାଧି ବୁଡ଼ିକିରି। ମୁଇଁ ଇଡଲି ବନେଇଥିଲି, ତ ଇଡଲି, ଚଟନି ଆଉ ସାମ୍ବର ଖାଇକିରି ଆଜି ଗୁଟେ ଜାଗା ଆମେ ବାହାରୁଛୁଁ, ଯେନ୍ଥିର୍ ଲାଗି ଖାଇକିରି ସମସ୍ତେ ରେଡ଼ି ହେଇଗଲେନ। ରେଡ଼ି ହେଇକିରି ଆଜି ଆମେ ଯାଉଛୁଁ ୱଣ୍ଡରଲାକେ, ଯେନ୍ଟା ବେଙ୍ଗଲୋରର ଭିତରେ ହିଁ ଅଛେ, ଆମର୍ ଘରୁ ବହୁତ ପାଖେ ଅଛେ। ଆଜି ମୋର୍ ମା ଫାର୍ଷ୍ଟ ଟାଇମ୍ କରିକିରି ଡ୍ରେସ୍ ପିନ୍ଧିଛନ୍, ଯେହେତୁ ସେ ଜାଗାରେ ଚେଞ୍ଜିଂରେ ପ୍ରୋବ୍ଲେମ୍ ହେବା, ୱାଟର ପାର୍କ ହେ, ତ ହେଥିଲାଗି ମୁଇଁ କହିଲି ଯେ ଗୁଟେ ଡ୍ରେସ୍ଟେ ଅଛେ, ପିନ୍ଧି ପକ ବୋଲି। ଆମେ ଯାଉଛୁଁ ଏଇଟା ବାଇକ୍ରେ, ମୁଇଁ ଆଉ ମୋର୍ ହଜବେଣ୍ଡ। ଆଉ ପଛାଡ଼େ ପଛାଡ଼େ ମୋର୍ ବାପା ମା, ମୋର୍ ଭାଇ, ଭାଉଜ ଆଉ ମୋର୍ ପୁଅ କରିକିରି କାର୍ରେ ଆସବେ। ଆମେ ଏଇଟା ପହିଲା ପଲେଇ ଗଲୁ, ଯାଇକିରି ତେଲ୍ ଟିକେ ଭରଲୁ, ଆଉ ତାର୍ ପରେ ଆମେ ଆମର୍ ରାଇଡ୍ ଷ୍ଟାର୍ଟ କରିଦେଲୁ। ଯେହେତୁ ଆମେ ବାଇକ୍ରେ ଯାଉଥିଲୁ, ତ ହେଥିର୍ଲାଗି ଆମେ ଧୀରେ ଧୀରେ ଆରାମସେ ଯିମୁ ବୋଲି ଟିକେ ଜଲ୍ଦି ବାହାରି ଯାଇଥିଲୁ। ଏ ୱଣ୍ଡରଲା ଯିବାର ଫୁଲ୍ ଭିଡ଼ିଓଟା ମୁଇଁ ନେକ୍ସଟ ଭ୍ଲଗ୍ରେ ଡାଲମି। ସେଟା ଟିକେ ଲଙ୍ଗ୍ ଭିଡ଼ିଓ ହେବା, ଏଇଟା ଜଷ୍ଟ ଗୁଟେ ଛୋଟେ ମିନି ଭ୍ଲଗ୍ ହେ। ଏଇଟା ଆମେ ଆର୍ ଆର୍ ନଗରରେ ରହେସୁଁ, ଆର୍ ଆର୍ ନଗରନୁ ଏଇଟା ଆମେ ବାହାରି ଗଲୁନ। ଆମରନୁ ବେଶୀ ଦୂର ତ ନାଇଁ ଥାଇ। ଏଇଟା ବହୁତ ଦିନ ପରେ ମୁଇଁ ମୋର୍ ହଜବେଣ୍ଡ ସାଙ୍ଗେ ବାଇକ୍ରେ କେନ୍ସି ନିକେ ଗୁଟେ ଏକଲା ଯାଉଛେଁ, ନାଇଁ ତ ମୁଇଁ, ମୋର୍ ପୁଅ ଆଉ ମୋର୍ ହଜବେଣ୍ଡ କରିକିରି ଏକା ସାଙ୍ଗେ ଯାଏସୁଁ। ଏଇଟା ଦେଖୁନ୍, ହେଦିନ ଟିକେ ବର୍ଷା ବର୍ଷା ପାଗ୍ କରିଥିଲା, ବହୁତ ଝିପିର୍ ଝିପିର୍ ବର୍ଷୁଥିଲା। କେନ୍ ଜାଗାରେ ବର୍ଷା ହଉଛେ ତ କେନ୍ ଜାଗାରେ ନାଇଁ। ତ ମୁଇଁ ଏଇଟା ଟିକେ ଟିକେ ରାସ୍ତାର ଭିଡ଼ିଓ ନେଇଯାଇଥିଲି। ଯେହେତୁ ଆମେ ନାସ୍ତା କରିକିରି ବାହାରିଛୁଁ, ତ ଆଉ ରାସ୍ତାରେ ତ ଆଉ କାହିଁ ନାସ୍ତା ନାଇଁ କରି, ଡାଇରେକ୍ଟ ସେନ ଗଲେ ହିଁ କିଛି ସମୟ ଗଲା ପରେ ଆମେ ସେନ ବି ଲଞ୍ଚ କରମୁ। ସେନର୍ ମୁଇଁ ଡିଟେଲ୍ସ ଭିଡ଼ିଓ ନେଇକିରି ଆସ୍ମି, ପ୍ଲିଜ୍ ୱାଚ୍ କରବେ ସେଟା ବି। ଆଉ ଦେଖୁନ୍, ଇଟା ଆମେ ୱଣ୍ଡରଲାକେ ପହଞ୍ଚି ଗଲୁନ। ଇଟା ହଉଛେ ୱଣ୍ଡରଲା। ଇତାର ଭିତରକେ ଗଲା ପରେ ଇନ ସାଇଡ୍ରେ ତାକର ୱଣ୍ଡରଲାର ରିସୋର୍ଟ ଗୁଟେ ବି ଅଛେ, ଯେନ ଆପଣମାନେ ଯଦି ଦୂରୁ ଆସୁଛନ୍ ବେଲେ ଏନ ରହିକିରି ବି ଇନ ଆରାମସେ ଏନ୍ଜୟ କରିପାରବେ। ୱଣ୍ଡରଲାଟା ଏ ତାକର ବହୁତ ବଡ଼ ଆକାରେ ବନା ହେଇଛେ ଆଉ ବହୁତ ସୁନ୍ଦର ସଜା ହେଇଛେ ଭିତରଟା ପୁରା। ଦେଖୁନ୍, ଏଇଟା ପୁରା କେତେ ସୁନ୍ଦର, ପୁରା ଶାଗୁଆ ଶାଗୁଆ ଦିଶୁଛେ ସବୁଆଡ଼େ। ୱଣ୍ଡରଲା ପହଞ୍ଚିକିରି ଆମେ ଏଇଟା ପାର୍କିଂ କରିଦେଲୁ। ଯେହେତୁ ଟିକେ ଆଗୁନୁ ପହଞ୍ଚି ଯାଇଥିଲୁ, ତ କିଛିଟା ଫଟୋଜ୍ ଭିଡ଼ିଓଜ୍ ବି ସେ ଜାଗାରେ ନେଲୁ। ଇତାର ପର ଭ୍ଲଗ୍ଟା ମୋର୍ ନେକ୍ସଟ ଭିଡ଼ିଓରେ ଦେଖବେ।